ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେ ରିପୋର୍ଟର ରୋମିଓ ବିଶି ଆର୍ ଜାଣା ପାରଲା ତାଣା ରିପୋର୍ଟିଂ କରିଦେସି। ତ ଦର୍ଶକ ବନ୍ଧୁ, ମତେ ତ କେବେ ନାଇଁ ଦେଇଥିବ, କାଁ ଯେ ମୁଇଁ ରିପୋର୍ଟିଂ କରବାର ଲାଗି ଡର ଲାଗ୍ସି। ତ ଦର୍ଶକ ବନ୍ଧୁ, ଆଜି ନାଇଁ ଡରବା, କାଁ ଯେ କି ଜାଣି ପାରୁଥିବ, ଆମର ଗର୍ଦାପୁରର ଗୋଟେ ପିଲା ଅଛେ, ଯେନ୍ ପିଲା କି ବେଶୀ ଟ୍ୟାଲେଣ୍ଟେଡ ପିଲା, ବେଶୀ ପାଠ ପଢିଛେ। ତ ସେ ପିଲାର ଆଜି ଏକ୍ଜାମ ଅଛେ, ମାନେ ଦଶମ ଏକ୍ଜାମ ସରବାକେ ଯାଉଛେ। ତ ସେ ପିଲାକେ ଟିକେ ଇଣ୍ଟରଭ୍ୟୁ ଦେବା ଲାଗି ମୁଇଁ ଡାକିଛେଁ। ତ ସେ ପିଲା ଦେଖି ପାରୁଥିବ, ଏଇ ପାଖେ ଅଛନ୍। ତ ଚାଲ, ଡାଇରେକ୍ଟ ସେ ପିଲାକେ ଯିମା ଆର୍ ପଚରାମା। ତ ବାବୁ, ତମେ କିନ୍ ଗାଁର? ଗର୍ଦାପୁର। ଦେଖି ପାରୁଥିବ, ଏଟା ହଉଛେ ଗର୍ଦାପୁରର ପିଲା, ଯେନ୍ ପିଲା କି 1 ନୁ 8 ତକ୍ ପୁରା, 9 ତକ୍ ପୁରାପୁରି ଭଲ୍ ଭାବରେ ପଢିଛେ, ଯିଏ କି ପୁରା ସ୍କୁଲ ନୁ ପୁରା 1 ନୁ 9 ତକ୍ ପୁରା ଟପର ଥିଲା। ତ ସେ ବାବୁକେ ଆମେ ଟିକେ ପଚରାମା। ତ ଆଜି ତମର ଲାଷ୍ଟ ପରୀକ୍ଷା ଥିଲା କେଁ? ହଁ। ହଁ, ତ କାଁ ପରୀକ୍ଷା ଥିଲା? ଆଜି ହିନ୍ଦୀ ଥିଲା। ତ ହିନ୍ଦୀ ଥିଲା ବୋଲି କହୁଛନ୍। ତ ହିନ୍ଦୀ ଥିଲା, ତ ମୁଇଁ ବାବୁକେ ଗୋଟେ କ୍ୱେଶ୍ଚିନ୍ କରବା ଲାଗି ଚାହୁଁଛେ, କାଁ ଯେ କି ସେ ଗୋଟେ ଟପର ଷ୍ଟୁଡେଣ୍ଟ ହେ, ବୋଇଲେ 1 ନୁ 9 ତକ୍ ପୁରା ଟପର ଥିଲା, କିଏ ବି ତାକେ ହରେଇ ନାଇଁ ପାରେ ପାଠ ନେ। ସଟା ନେ ନି କି କିଛି ଲଭ୍ ଫବ୍ ନେ କିଛି ନି କରବାର, ପାଠ ନେ ବାବୁକେ ନି ହରେଇ। ବାକି ବାବୁ, ଲଭ୍ ଫବ୍ କରସ କେଁ? ନାଇଁ କରେ ମୁଇଁ ହିନ୍ଦୀର ମାନେ। ହଁ, ଦେଖି ପାରୁଥିବ, କାଁ ଯେ କି ଭଲ୍ ପିଲା ଲଭ୍ ଫବ୍ ପଢଲେ ବେକାର ଧନ୍ଦା ହେ, ତମେ ଲଭ୍ ଫବ୍ ନି କରବ। ବାକି 10 ପଢଲେ, କଲେଜ ଗଲେ ଲଭ୍ ଫବ୍ କରବ, କାଁ ଯେ କି ଲଭ୍ ଫବ୍ ନି କରଲେ, ଏବେ ନି କରଲ ବେଲେ ଆର୍ କେବେ କରବ? ବାକି ମୁଇଁ ଇମାନକେ ଗୋଟେ କ୍ୱେଶ୍ଚିନ୍ କରବା ଲାଗି ଚାହୁଁଛେ। ଆଜି ତମର କାଁ ସବଜେକ୍ଟ ଥିଲା? ହିନ୍ଦୀ। ହିନ୍ଦୀ। ତ ହିନ୍ଦୀ ନା ମୁଇଁ ତମକେ ଦୁଇ ପଦ କହେମି, ବେଲେ ତାକେ ହିନ୍ଦୀ ନା ଟ୍ରାନ୍ସଲେସନ କରିଦେବ, ହେଲା? ଟ୍ରାନ୍ସଲେସନ କରି କରି କହେବ। ତ ଚାଲ, ଆମେ ବାବୁ ଟିକେ ଟେଷ୍ଟିଂ କରମା, ହେଲା? ତ ବାବୁ, ମୁଇଁ ଝଡ଼ା ବସ ବେଲେ ଚାଟି ଦେଖିଲି, ତାକେ ହିନ୍ଦୀ ନା କାଣା ହବା କହ? ସରି, ସରି, ସରି ଗାଇସ୍, ନୁନ୍ ଖିଆ ଟୁଣୁ ତ ଉଲ୍ଟା ପୁଲ୍ଟା ବାହାରି ଗଲା। ତ ଟିକେ ବାବୁକେ ଟିକେ ଭଲ୍ ଭ୍ୟାଲିଡ କ୍ୱେଶ୍ଚିନ୍ ପଚରାମା, ଯେନ୍ କ୍ୱେଶ୍ଚିନ୍‌ର କି ବହି ନା ଆନ୍ସର ଥିବା, ସେ କ୍ୱେଶ୍ଚିନ୍ ପଚରାମା, ନି ହେଲେ ଇଟା ପିଲା ଗଡ଼ବଡ଼ି ଯିବା। ତ ବାବୁ, ମୁଇଁ ତମକେ ଗୋଟେ ଭଲ୍ ଭ୍ୟାଲିଡ କ୍ୱେଶ୍ଚିନ୍ ଗୋଟେ ପଚରାମି, ଯେନ୍ କ୍ୱେଶ୍ଚିନ୍ ମୁଇଁ ଦେଶିଆ ନା ପଚରାମି, ତମେ ତାକେ ହିନ୍ଦୀ ନା କହେବା, ହେଲା? ଖଟିଆ ନା ଗହମ ଥିଲା। खटिया में गेहूं था। ହଁ, ତ ଦେଖି ପାରୁଥିବ, ବାବୁ ଆମର କେତେ ଭଲ୍ ଭାବରେ କ୍ୱେଶ୍ଚିନ୍‌ର ଆନ୍ସର ଦେଇଦେଲେ। ମୋକେ ଏନ୍ତା ଲାଗୁଛେ କି ବାବୁ ଆମର ଓଡ଼ିଶାର, ମାନେ ଆମର ବ୍ଲକର ନାଇଁ, ଆମର ଗାଁର ନାଇଁ, ପୁରା ଆମର ଓଡ଼ିଶାର ନାଁ ରଖବେ ଏନ୍ତା ଲାଗୁଛେ, ଓଡ଼ିଶା ଟପର ହେବା ଏନ୍ତା ଲାଗୁଛେ। ତ ବାବୁର ଆମର ଇଣ୍ଟ୍ରୋଡକ୍ସନ ଟିକେ ଭଲ୍ ଭାବରେ ନେଇ ନେଲା, ତ ଇଣ୍ଟ୍ରୋଡକ୍ସନ ନେମା। ତ ବାବୁ, ତମେ କିନ୍ ଗାଁର? ଗର୍ଦାପୁର। ତମେ କିନ୍ ସ୍କୁଲରେ ପାଠ ପଢୁଥିଲ? ଝରିଆବାହାଲ। ଝରିଆବାହାଲ। ତ ତମକେ କିନ୍ ମାଷ୍ଟର ହିନ୍ଦୀ ପଢାଲା? ବିନୋଦ ବଡ଼ିକିଆ। ତ ଦେଖି ପାରୁଥିବ, ବିନୋଦ ବଡ଼ିକିଆ ସାର୍, ଯେନ୍ ସାର୍ କି ଇମାନକେ ଭଲ୍ ଭାବରେ ହିନ୍ଦୀ ପଢିଛନ୍। ତ ସ୍କୁଲରେ କେନ୍ତା ପଢାଏ? ବନେ ପଢାତ୍। ହଁ, ତ ଭଲ୍ ପଢାଏ ବୋଲି କରି କହୁଛନ୍। ତ କାଣା କହେମି, ତମେ ଗଭର୍ନମେଣ୍ଟ ସ୍କୁଲ ନା ପଢୁଥିଲ କି ପ୍ରାଇଭେଟ ସ୍କୁଲ ନା? Government school. Government school ନା। ତ ଗଭର୍ନମେଣ୍ଟ ସ୍କୁଲ ନା ପାଠ ପଢୁଥିଲେ। ତ ବାବୁ, ତମେ ଏଇ ଦଶମ ପରୀକ୍ଷା ନା ତମେ କେତେ ପରସେଣ୍ଟ ଆନବାର ତମର ଚାନ୍ସ ଅଛି? କେତେ ପରସେଣ୍ଟ ଆନି ଯେ ମୁଇଁ ବି ନି ଜାନେ ନା। ହଁ, କେଁଥି ଲାଗି ତମେ ନି ଜାନ? ତମେ ପରୀକ୍ଷା ଦେଇଛ, ତମେ ଗୋଟେ ବ୍ରିଲିଆଣ୍ଟ ଷ୍ଟୁଡେଣ୍ଟ, ଗୋଟେ 1 ନୁ 9 ତକ୍ ଟପର ହେଇଛ, ଆର୍ ତମେ ନି ଜାନବ କେତେ ପରସେଣ୍ଟ ଆନବି? ତମେ ଫୁଲ କନଫିଡେନ୍ସ ନା କହେବାର କଥା କି ମୁଇଁ ଏତ୍କି ପରସେଣ୍ଟ ଆନବି, ଏତ୍କି ମାର୍କ ରଖିବି ବୋଲି କରି। କାଁ ହେଲା? ମୋର୍ ଲାଗି ତ ଗୋଟେ ସୁନ୍ଦରୀ ଟୁକେଲ ବସି ଦେଇଥିଲା ଯେ ଖାଲି ତାର୍ ବାଟ ଦେଖୁଥିଲି ନା। ତ ଗାଇସ୍, ଦେଖି ପାରୁଥିବ, ବାବୁ କାଣା କହୁଛନ୍ କି ଗୋଟେ ସୁନ୍ଦରୀ ଟୁକେଲ ମୋର୍ ବାକି ଥିଲା ବୋଲି କରି ମୁଇଁ କିଛି ଲେଖି ନି ପାରିବି ବୋଲି କହୁଛନ୍। ତ ଇ ବାବଦ ନେ ତମେ ସରକାରକେ କାଣା କହେବାର ଲାଗି ଚାହୁଁଛ? ସରକାରକେ ମୁଇଁ ଧନ୍ୟବାଦ ଦେବାର ଲାଗି ଚାହୁଁଛେଁ। ତ ବାବୁ, ତମେ ସରକାରକେ କାଁ ଯେ thank you କହେବାର ଲାଗି ଚାହୁଁଛ? ସରକାର ଲାଗି ତ ଗୋଟେ ଠାନେ ବସିକରି ପରୀକ୍ଷା ଦେଲୁ, ନମ୍ବର ଦିଆ ଦି ହେଲୁ। ତ ଦେଖି ପାରୁଥିବ ଗାଇସ୍, ମୁଇଁ ଭାବୁଥିଲି ବାବୁ କେତେ ବ୍ରିଲିଆଣ୍ଟ ଷ୍ଟୁଡେଣ୍ଟ, ଗୋଟେ ଭଲ୍ ଟ୍ୟାଲେଣ୍ଟେଡ ପିଲା ହେ ବୋଲି କରି କହୁଥିଲି, ହେଲେ ବାବୁ ଇ ଟୁକିଲ ଚକ୍କର ନେ ପଡିଗଲା, ଟୁକିଲର ନମ୍ବର ଆନି ସାରଲା ନା। ବାବୁ ଆମର ଏକ୍ଜାମ ହଲ୍ ନେ କାଁ ଯେ ଲାଇନ ମାରୁଥିଲା, ଟୁକିଲ କେ ନମ୍ବର କାଁ ଯେ ମାଗୁଥିଲା, ତ ତାର ରହସ୍ୟ ଟିକେ ଜାଣମା। ତ ବାବୁ, ତମେ ଏକ୍ଜାମ ହଲ୍ ଭିତରେ କାଁ ଯେ ତମେ ଟୁକିଲ କେ ଲାଇନ ମାରୁଥିଲ ଆର୍ ତାର ନମ୍ବର କାଁ ଯେ ମାଗୁଥିଲ? କାଁ ଯେ ନି ମାରବି, ଆମକେ ତ 50 ମାର୍କ ଡାକି ଦଉଥିଲେ ନା। ତ 50 ମାର୍କ କିଏ ଡାକୁଥିଲା? ମାଷ୍ଟର ମାନେ। କାଁ ଯେ 50 ମାର୍କ ଡାକି ଦଉଥିଲେ? ପଇସା ଦେଇଥିଲୁ 2-2 ହଜାର। ହଁ, ତ ସେଥିର୍ଲାଗି ତମେ ପୁରା ବିନ୍ଦାସ ନେ ସ୍କୁଲ ନେ ରହ ଆରୁ ମାନେ ଟୁକିଲ ମାନକେ ଲାଇନ ମାର ନା କେଁ? ହଁ। ତମେ ମନନୁ ନୁ କିଛି ନି ଲେଖ ନା କେଁ? ହଏ। ହଁ? ହଏ। ସବୁ ମାଷ୍ଟର ମାନେ ଡାକି ଦିଅତ ନା କେଁ? ହଁ। ଲଙ୍ଗ କ୍ୱେଶ୍ଚିନ୍ କି ସର୍ଟ କ୍ୱେଶ୍ଚିନ୍? Long, short question. ତ ଗାଇସ୍, ଦେଖି ପାରୁଥିବ, ବାବୁ କାଣା କହୁଛେ, ସର୍ଟ କ୍ୱେଶ୍ଚିନ୍ ଆମକେ ପୁରା 50 ମାର୍କ କେ 50 ମାର୍କ ସାର୍ ମାନେ ଡାକି ଦେସନ୍। ତ ସେଥିର୍ ଲାଗି ଆମେ ପାଠ ସାଠ କିଛି ନି ପଢି, ଆର୍ ଟୁକିଲ ମାନକେ ଧୁରକୁଟା ଲାଇନ ମାରସୁଁ ଆର୍ ଯାସୁଁ ଆର୍ ଲାଇନ ମାରସୁଁ ବୋଲେ କହୁଛନ୍। ତ ଲଙ୍ଗ କ୍ୱେଶ୍ଚିନ୍ କେନ୍ତା ହିସାବେ ଲେଖଲା ସେଟା ଟିକେ ପଚରାମା। ତ ବାବୁ, ତମେ ଲଙ୍ଗ କ୍ୱେଶ୍ଚିନ୍ କେନ୍ତା ହିସାବେ ଲେଖ? କପି କରି କରି, ଆମର ଗାଁ ପିଲାମାନେ ତ ଝିଲି ମାଗିଦେଲେ ଆନି ଦିଅତ ନା। ତ ବାବୁ, ତମେ ଲଙ୍ଗ କ୍ୱେଶ୍ଚିନ୍ କେନ୍ତା ହିସାବେ ଲେଖ? ହେଟା ତ କପି ପେଣା ପେଣା ନିରୁ ନା। ହଁ, କପି ନା, ତ ମାଷ୍ଟର ମାନେ ତମକେ କିଛି ନି ବଲତ? କିଛି ନି କହତ, ହେ ମାଷ୍ଟର ମାନେ ତ ଖାଲି ଲାଇନ ମାରା ମାରି କରୁଛତ ନା ମ୍ୟାଡମ ସନେ। ତ ଦେଖି ପାରୁଥିବ ଗାଇସ୍, ତ ତମେ ଗଭର୍ନମେଣ୍ଟ ସ୍କୁଲ ନେ ପଢୁଥିଲ କି ପ୍ରାଇଭେଟ ସ୍କୁଲ ନେ? Government school. ଗଭର୍ଣ୍ଣମେଣ୍ଟ ସ୍କୁଲ ନେ। ତ ଦେଖିପାରୁଥିବ ଗାଇସ୍, ତ ଆଜିକାଲି ମାଷ୍ଟର ମାନେ ଆର୍ ପିଲାମାନଙ୍କର ଭିତରେ କାଣା କାଣା ଚାଲିଛେ, ପାଠ ପଢ଼ା ପଢ଼ି କିଛି ନାଇଁ ହେବାର୍ ବୋଲିକରି କହୁଛନ୍, ଗଭର୍ଣ୍ଣମେଣ୍ଟ ସ୍କୁଲ ନେ କିଛି ନାଇଁ ହେବାର୍ ବୋଲିକରି କହୁଛନ୍। ମାଷ୍ଟର ମାନେ ମ୍ୟାଡମ ମାନକେ ଲାଇନ ମାରୁଛନ୍, ତାର ପିଲାମାନେ ଟୁକିଲ ମାନକେ ଲାଇନ ମାରୁଛନ୍ ବୋଲିକରି କହୁଛନ୍। ଦେଖିପାରୁଥିବ ଏନ୍ତା ହିସାବେ ଦଶମ ପରୀକ୍ଷା ହଉଛେ। ତ ତମେ କେତେ ମାର୍କ ଆନବାର୍ ଲାଗି, ତମେ କେତେ ମାର୍କ ଆନବି ବୋଲି ଭାବୁଛ? 98। ତ 98% ଆନଲେ ତମେ କାଣା କରବ? ଛେଲ୍ ଚରାମି। କାଁ ଯେ ଛେଲ୍ ଚରାବ? 98% ଗୋଟେ ଭଲ୍ ଟପର ପିଲାର ପରସେଣ୍ଟେଜ ଏ। ସବୁ ତ କପି କଲାଟା ନେ, ଆଗକେ ଗଲେ ମୁଇଁ କାଣା କରିମି? ମୁରୁଖ ତ ମୁରୁଖ ଏନେ, ଅ ଆ ନି ଜାନେ ମୁଇଁ। ତ ଦେଖିପାରୁଥିବ ଗାଇସ୍, ତ ଆଜିକାଲି ଇ ଜେନେରେସନ ନେ ଯେନ୍ତା କିଛି ହେଇଗଲାନି ଯେ ପିଲାମାନକେ ମାଷ୍ଟର ମାନେ ପାଠ ନି ପଢ଼ାବାର, ଖାଲି ପିଲାମାନେ କେନ୍ତା କପି କରି କରିକି ପାସ୍ ହେବେ ବୋଲିକରି ସେ ହିସାବେ ପ୍ଲାନ୍ ଲଗାଲେନ। ତ ମାଷ୍ଟର ମାନେ ଇ ଗଭର୍ଣ୍ଣମେଣ୍ଟ ସ୍କୁଲର ମାଷ୍ଟର ମାନକେ, ତ ମୁଇଁ ଗଭର୍ଣ୍ଣମେଣ୍ଟ ସ୍କୁଲ ବୋଲି ନି କହେବାର୍, ଆଜିକାଲି ଯେନ୍ତା ହିସାବେ ହେଇଗଲାନ, ତ ପିଲାମାନଙ୍କର କହେବା ହିସାବେ, ମାଷ୍ଟର ମାନେ ପାଠ ନି ପଢ଼ାବାର୍ ନା, ଖାଲି ମ୍ୟାଡମ ମାନକେ ଲାଇନ ମାରୁଛନ୍, ତାର କାଣା କାଣା ଭୁରକୁଟି କରୁଛନ୍, କିଏ ମୋବାଇଲ, କିଏ କାଣା କରୁଛେ ବୋଲିକରି କହୁଛନ୍। ଆଉ ଏନ୍ତା ହିସାବେ କପି ଦିଆଦି ଚାଲିଛେ ବୋଲିକରି କହୁଛନ୍। ତ ଏନ୍ତା ଚାଲଲା ବେଲେ ଆଗକେ ଜେନେରେସନ କେନ୍ତା, ପିଲା ଶିକ୍ଷିତ ହେଇ ପାରବା କି ମୁରୁଖ ହେଇ ପାରବା? ତ ତମେ ମାନେ ଟିକେ ଡିସାଇଡ କର ଆର୍ କମେଣ୍ଟ ଟିକେ ତାର ମତାମତ ଦିଅ। ଗାଇସ୍, ଆଜିର ମୋର ରିପୋର୍ଟିଂ ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ ଲାଗଲା ବୋଇଲେ ଲାଇକ୍ କର ଆର୍ ଚ୍ୟାନେଲ କେ ଟିକେ ଭଲ ଭାବରେ ସବସ୍କ୍ରାଇବ କର। ଆର୍ ଗୋଟେ ଭଲ ରିପୋର୍ଟିଂ ଭିଡିଓ ଓ ଆଉ ଗୋଟେ ଭଲ ରିପୋର୍ଟ କେନ୍? ତ ଆଉ ଗୋଟେ ଭଲ ଖବର ନେଇକରି ଆନବି ତମର ସାମନାକେ, ଭଲ ମଜେଦାର ଖବର ପର୍ଦାଫାଶ କରମି। ଆଜିର ଭିଡିଓ ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ କରବା ଲାଗି ରହୁଛି।